ଦେଖୁନ୍, ଇଟା ଆଜି ଘରେ ଯେନ୍ ଜିନିଷ ଥିଲା, ସେଥିନୁ ଆଜି ଆମେ ଟିଫିନ୍ କରିଛୁଁ। ସକାଳ ନାସ୍ତା କଦଳୀ ଥିଲା, ଆଉ ସବୁ ପ୍ରକାର ମିକ୍ସଚର୍, ନିମକି ଯାହା ଯାହା ଥିଲା ସବୁକେ ସାନିକିରି ଖାଇଛୁଁ। ରାଧେ ରାଧେ, ଜୟ ଶ୍ରୀ କୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଚାଲୁନ୍, କାଣା ଜଳଖିଆ ଆଜି ଦେଖାମି, କେନ୍ତା କରି ପୁରା ସର୍ଟକଟ୍ ଆଜି ସାରି ଦେଇଛେଁ ଯେ। ଆଜି କରବାର୍ ଲାଗି ଟାଇମ୍ ନାଇଁ ଥିଲା, ହେଥିଲାଗି ବୋଲିକିରି ଇଟା ଦିନେ ଦୁଇ ଦିନ ଘରେ ନାଇଁ ଥିଲୁ ଆମେ, ମୁଗ ବୁଟ ବି ବତରା ବତରି ନାଇଁ ହେଇଥିଲା ବୋଲେ ଇଟା ସର୍ଟକଟ୍ରେ କେନ୍ତା ଇଏ ଟିଫିନ୍ ଆଜି ବନେଇଛେଁ ଦେଖୁନ୍। ସାଙ୍ଗେ ସାଙ୍ଗେ ଇଟା ପିଆଜ ଯୁଡ଼େ କାଟି ଦେଇଛେଁ, ଚପ୍ କରିଦେମି। ଧନିଆ ପତ୍ର ଟିକେ, କଞ୍ଚା ମିର୍ଚା ଗୁଟେ ଦେଇ ଦେଇଛେଁ, ଟିକେ ଚପ୍ କରିଦେମା। ଚପ୍ କରିଦେଇକି ତାପରେ ଦେଖୁନ୍ କେନ୍ତା କରିଛେଁ ଯେ, ଯେନ୍ଟା ଥିଲା ଘରେ ସେଥିନ ଆଜି ଜଳଖିଆଟା ଚଳେଇ ଦେଇଛୁଁ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆଏସନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଭଲ୍ ଲାଗୁଛେ ନାଇଁ ଲାଗୁଛେ ବି କମେଣ୍ଟ କରୁନ୍। ଯେନ୍ତା ଲାଗୁଛେ, ଭଲ୍ ଲାଗଲେ ବି କମେଣ୍ଟ କରୁନ୍, ନାଇଁ ଲାଗଲେ ବି କମେଣ୍ଟ କରୁନ୍। ମତେ ଭଲ୍ ଲାଗ୍ବା, କାଣା ଭୁଲ୍ ଅଛେ ଜାଣିପାରମି, ଭଲ୍ ନାଇଁ ଲାଗୁଥିଲେ। ଆଉ ଭଲ୍ ଲାଗୁଥିଲେ ତ ଖୁସି ହେମି। ଦେଖୁନ୍, ଇଟା ସବୁକେ ବାହାର୍ କରିଛେଁ। ମିକ୍ସଚର୍ ଟିକେ କମ୍ ଦେଇଛେଁ, ଚୁଡ଼ା ମିକ୍ସଚର୍ ବେଶୀ ଦେଇଛେଁ, ନିମକି ଦେଇଛେଁ, ଆଉ ସବୁକେ ଗୁଟେନେ ସାନି ଦେମା। କିଛି ନାଇଁ ଦେଇ, ଚାଟ୍ ମସଲା ଦେମା ବୋଲିଥିଲି ଯେ ନାଇଁ ବଏଲେ, ହେତେ ଜିନିଷ ନାଇଁ ଦିଅ ବଏଲେ, ସାଦା ସୁଦି କର ବଏଲେ। ଆଉ ଇଟା ସବୁକେ ମିଶେଇଛେଁ, ଆଉ ଇଥି ଯାହା ଲାଗ୍ବା ହେତ୍କି ନ ଖାଲି କଳା ଲୁଣ ଟିକେ ଦେଇଛେଁ। ପିଆଜ୍, ଧନିଆ ପତର୍ ଥି ଯେତ୍କି ଲାଗ୍ବା ହେତ୍କି ଟିକେ ଯାକର କଳା ଲୁଣ ଖାଲି ଦେଇଛେଁ, ଅଧିକା କିଛି ନାଇଁ ଦେଇନ ମୁଇଁ। ଦେଖୁନ୍, ଇଟା ସବୁକେ ମିଶେଇଦେଲି। ଆଉ ପୁରା ସିମ୍ପଲ୍ ଖାଏବା, ସିମ୍ପଲ୍ ଖାଏବାର୍ ବେଲେ ଏଟା ବେଶୀ ତ ଖାଇ ନାଇଁ ହୁଏ, ଗରିଷ୍ଠ ହେବା ବୋଲିକିରି। ବୋଇଲେ ଦେଖୁନ୍, ଏତ୍କି ଲୁଣ ଟିକେ, କଳା ଲୁଣ ଟିକେ ଦେଇଛେଁ, ଏତ୍କି ସାନିକି ଇଟା ଦେଇଦେଲି। ଆଉ ଆପଣମାନେ ବି ଏନ୍ତା କରୁଥିବେ କେଭେ କେଭେ, ଯେନ୍ ସୁବିଧା ଅସୁବିଧା ହଉଥିବା। ଦେଖୁନ୍, ଏଟା ସବୁକେ ହେନ୍ତା ସାନି ସୁନା ଦେଲି, ଆଉ ତାଙ୍କୁ ଦେଇଦେଲି ଖାଏବାର୍ ଲାଗି। କଦଳୀ ଅଛି, କଦଳୀ ବି ଖାଏବେ, ଆଉ ଏଇଟା ବି ଖାଏବେ। ଏଇଟା ନ ଜଳଖିଆ। ମିଠା ଅଛି, କିନ୍ତୁ ତାଙ୍କର ସୁଗର ଲାଗି ମିଠା ଦେଇ ନାଇଁ ହୁଏ ଖାଏବାର୍ ଲାଗି। ଭୋଗ ଭୁଗା ଲଗେଇଥିଲେ ବାଧ୍ୟ ଟିକେ ଦେସି, ସେ ବି ଟିକେ ଖାଏସନ୍, ନହେଲେ ଭୋଗ ନାଇଁ ଲଗେଇଥିଲେ ସେଟାକେ ନାଇଁ ଖାନ୍ ଏତେ, ଖାଲି ଭୋଗ ଟାଇପ୍ର ଟିକେ ଖାଏସନ୍। ଠିକ୍ ଅଛି, ଦେଖୁନ୍, ଏଇଟା ଆଜି ମୋର୍ ଜଳଖିଆ, ଇତାର୍ ସାଙ୍ଗେ କଦଳୀ। ରହୁଛେଁ, ବାଏ।